ହ୍ୟାଲୋ, ହାଇ ଫ୍ରେଣ୍ଡ, ଆମ ଚ୍ୟାନେଲକୁ ଦେଖୁଥିବାରୁ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଏବେ ଆମେ ଏଇ ଦେଖନ୍ତୁ, ଆମ ଘରେ ଏବେ କୋବି ପକୋଡ଼ା ହେଉଛି, ଫୁଲକୋବି ପକୋଡ଼ା। ଏଇ ଦେଖିପାରୁଥିବେ ଫୁଲକୋବି ପକୋଡ଼ା। ଆଗରୁ ଆମେ ପୁରୀ ବନେଇ ସାରିଛୁ। ଏଇ ଦେଖନ୍ତୁ ପୁରୀ, ତାପରେ ଏଇଠି ହେଲା ଡାଲମା, ପୁରୀ ଆଉ ଡାଲମା। ତାପରେ ଏଇଟା ହେଲା ଫୁଲକୋବି ପକୋଡ଼ା। ଏଇଠି କର୍ଣ୍ଣଫ୍ଲାୱାର ପାଉଡ଼ର ପଡ଼ିଛି, ତାପରେ ଯେଉଁ ଆମର ଚିଲି ପାଉଡ଼ର ପଡ଼ିଛି, କାଲିଫ୍ଲାୱାର ପାଉଡ଼ର। ଇଏ ଦେଖନ୍ତୁ। ହଁ, ମୁଁ ଗୋଟେ କଥା କହିବାକୁ ଚାହୁଁଥିଲି, କହୁଛି। ବାହାରେ ରହିବା ଟିକେ ବହୁତ ଇଏ ଲାଗୁଛି, କଷ୍ଟ ଲାଗୁଛି। ଆଉ 12 ଘଣ୍ଟା ଡ୍ୟୁଟି କରିବାକୁ ପଡ଼ୁଛି। 12 ଘଣ୍ଟା ଡ୍ୟୁଟି କରି କରି ଆସି ଘରେ ରୋଷେଇ କରିବା, ଖାଇବା, ଶୋଇବାକୁ ହେଲେ ରାତି ବୋଧେ 11ଟା ବାଜିଯାଉଛି। ମାନେ ସକାଳ 7ରୁ ଯିବ, ସନ୍ଧ୍ୟା 7ରେ ପୁଣି ଆସିବ, ତାପରେ ଗାଧେଇ, ଖାଇବା, ରୋଷେଇ କରିବା, ସବୁକିଛି କଲା ବେଳକୁ ମାନେ ରାତି 11 ବାଜିଯାଉଛି। ବାହାରେ ଯେଉଁ ଭାଇମାନେ ରହୁଥିବେ, ସେମାନେ ସବୁ ଜାଣିଥିବେ ଏ ବିଷୟରେ, 12 ଘଣ୍ଟା ଡ୍ୟୁଟିରେ କେତେ କଷ୍ଟ ହୁଏ। 12 ଘଣ୍ଟା ଡ୍ୟୁଟିରେ ତ ପ୍ରବଳ, ମାନେ ଟାଇମ୍ ଏତେ ହୁଏନି ଆମ ପାଇଁ, ହେଲା, ଭାରି ଅସୁବିଧା ହୁଏ। ଡ୍ୟୁଟି ନ କଲେ ବି ନ ହେବ, କାମ ବି କରିବାକୁ ପଡ଼ିବ। ଆଉ ଥରେ ସକାଳୁ ଉଠିବାକୁ ପଡ଼ିବ। ରାତି ଶୋଇବାକୁ 11ଟା 12ଟା ବାଜିଯାଉଛି। ଆଉ ମୋବାଇଲ ବି ଅଛି, ମୋବାଇଲରେ ଇଏ ଭିଡ଼ିଓର ମାନେ ଇଏ କରି କରି, ଭିଡ଼ିଓ ରେକର୍ଡ଼ିଂ କରିକି ତାପରେ ଆପଲୋଡ଼ କଲା ବେଳକୁ ବି ସେଥିରେ ବି ଟାଇମ୍ ଲାଗୁଛି। ରାତି ଯାହା ବି ହଉ 12 ବାଜିଯାଉଛି ଶୋଉ ଶୋଉ। ପୁଣି ସକାଳେ ଆମକୁ 5ରୁ ଉଠିବାକୁ ପଡ଼ିବ, ପୁଣି ଆଉ ଥରେ ରୋଷେଇ କରିବାକୁ ପଡ଼ିବ, ତାପରେ ପୁଣି ଆଉ ଥରେ ଡ୍ୟୁଟି 7ରେ ଯିବାକୁ ପଡ଼ିବ। ମାନେ ଟାଇମ୍ ବହୁତ, ମାନେ 12 ଘଣ୍ଟା ଡ୍ୟୁଟିରେ ବହୁତ ଅସୁବିଧା, ମାନେ ଟାଇମ୍ ଆଡ଼ଜଷ୍ଟ କରିବା ଟିକେ କଷ୍ଟ ହେଇଯାଉଛି, ହେଲା। ତାପରେ ବି ଟାଇମ୍ ମେକଅପ୍ କରାହେଉଛି। ଏ ମୋ ଝିଅ କୁଆଡ଼େ ପଳେଇଥିଲା, ଏବେ ଆସିଗଲା ରୁମ୍କୁ। ଇଏ ଦେଖନ୍ତୁ, ପକୋଡ଼ା ପୁରା, ମାନେ ପକୋଡ଼ା। ପକୋଡ଼ା ନାଇଁ, କୋବି, କୋବି। କାଲିଫ୍ଲାୱାର। କାଲିଫ୍ଲାୱାର। ହଁ, କାଲିଫ୍ଲାୱାର। କାଲିଫ୍ଲାୱାର ଖାଇଥିଲେ ଏବେ, ଏଇ ଦେଖନ୍ତୁ। କେମିତି ଟେଷ୍ଟ ଲାଗୁଛି କାଲିଫ୍ଲାୱାର? ବହୁତ ଟେଷ୍ଟ ଅଛି। ବହୁତ ଟେଷ୍ଟ ଅଛି? କେବେ ଖାଇଥିଲୁ? କେବେ ବି ଖାଇନି। ଇଏ ଆସିଗଲେ ସବୁ ଏବେ। ଏ ଛୋଟ ପିଲାଙ୍କୁ ପାଠ ପଢ଼ିବା ପାଇଁ ଭାରି କଷ୍ଟ। ଇଏ ମାନେ ପାଠ ପଢ଼ିବା ବାହାନାରେ ପଳାଉଛନ୍ତି, ସନ୍ଧ୍ୟା ହେଲେ ଘରୁ ବାହାରି ପଳାଉଛନ୍ତି କୁଆଡ଼େ। ତାକୁ ଖୋଜି ଖୋଜି ଯାଇ ଆଣିବାକୁ ପଡ଼ିଲା, କାହା ଘରେ ଥିଲା। ଛୋଟ ପିଲା କଥା ତ ଆପଣ ଜାଣିଥିବେ ନିଶ୍ଚୟ। ଏମାନଙ୍କୁ ପାଠ ପଢ଼ିବାକୁ ହେଲେ ମାନେ ନିଜ ମୁଣ୍ଡ ବି ବିରକ୍ତି କରିଦେବେ। ତାପରେ ଆମ ସାଙ୍ଗରେ ଆମ ଝିଅ ବି ରହୁଛି। ଇଏ ଝିଅକୁ ବି, ତାକୁ ବି ଦେଖିବାକୁ ପଡ଼ୁଛି। ଆମେ ତ ସକାଳୁ ଉଠି ଡ୍ୟୁଟି ପଳାଉଛୁ, ତାପରେ ତ ଆଉ ତାକୁ ସକାଳୁ ଗାଧେଇ ପାରୁନୁ। ସେଇ ଡ୍ୟୁଟି ଭିତରେ ଥାଇକିରି ଆସିକିରି ଗାଧେଇବାକୁ ପଡ଼ୁଛି। ଖାଇବାକୁ ଆସିଲେ ଅଧଘଣ୍ଟେ କେବଳ ମାନେ ଖାଇବା ଟାଇମ୍ ଦିଏ, ସେଇ ଭିତରେ ହିଁ ଆଡ଼ଜଷ୍ଟ କରିବାକୁ ପଡ଼ୁଛି। ତାପରେ ତାକୁ ପୁଣି ରାତିରେ ଟିକେ, ରାତିରେ ପାଠ ଦେଖିବାକୁ ପଡ଼ୁଛି। ସବୁଆଡ଼େ ଆଡ଼ଜଷ୍ଟ କଲା ବେଳକୁ ମାନେ ଟିକେ ଅସୁବିଧା ହେଉଛି ଆଉ। କଷ୍ଟ ହେଲେ ବି ନିଜ କାମ ନିଜେ କରିବାକୁ ପଡ଼ିବ। ଆଉ ଆମ ପକୁଡ଼ି ବି ଏବେ ଏଇ ଛଣା ଚାଲିଛି, ମାନେ ସରିବା ଉପରେ ହେଲାଣି। ଇଏ ଯୋଉ ଆମର କାଲିଫ୍ଲାୱାର ପକୋଡ଼ା। ସେଇଥିପାଇଁ ତାପରେ ଡେଲି ଭିଡ଼ିଓ ବି ଆମେ ମାନେ ଇଏ ଡେଲି ଭିଡ଼ିଓ ବି ଆମେ ସୁଟିଂ କରିପାରୁନୁ। ସେଇଟା 12 ଘଣ୍ଟା ଡ୍ୟୁଟିରେ ଡେଲି ହେଇପାରିବନି। ମାନେ ସବୁଆଡ଼େ ବୁଝିଲା ବେଳକୁ ମାର୍କେଟ କଥା, ମାର୍କେଟ ବି ଯିବାକୁ ପଡ଼ିବ, ଚାଉଳ ସରିଗଲେ କି ସବଜି ପତ୍ର ସେ ସବୁ ଆଣିବାକୁ ପଡ଼ିବ। ଆଉ ଭିଡ଼ିଓ ତ ଅପଲୋଡ଼ କରିବାକୁ ବହୁତ ଟାଇମ୍ ଲାଗେ ନା, ନିଶ୍ଚୟ ତ ଜାଣିଥିବେ, ଅପଲୋଡ଼ କରିବାକୁ ଟାଇମ୍ ତ ଲାଗେ ବହୁତ। ମାନେ ଗୋଟେ ଭିଡ଼ିଓକୁ ଇଏ କରି କରି, ମାନେ ସୁଟିଂ କରି କରି ଅପଲୋଡ଼ କଲା ବେଳକୁ ସେଇଥିରେ ବୋଧେ ଅଧ ଘଣ୍ଟେ ଉପରେ ଟାଇମ୍ ଲାଗିଯାଏ। ଆଉ ମୁଁ କ'ଣ କହିବି, ଯେଉଁ ଭାଇମାନେ ତ ବାହାରେ ରହୁଛ ସବୁ ଜାଣିଛ, ବାହାରେ ରହିଲେ କେତେ କଷ୍ଟ କରିବାକୁ ପଡ଼େ। ଆମ ପକୋଡ଼ା ପୁରା ଏବେ ମାନେ ରେଡ଼ି ହେଇଗଲା। ଆଉ ଏଇଟା ଥିଲା ଆଉ ଗୋଟେ ମୋର ଭିଡ଼ିଓ, ଛୋଟ ଭିଡ଼ିଓଟିଏ। ଆଉ ଠିକ୍ ଅଛି, ତାହେଲେ ରଖୁଛି ଆଉ। ଓକେ ସାଙ୍ଗ, ବାଏ।